ଟିକେ ମୋର୍ ଭାଇକେ ସରପ୍ରାଇଜ୍ ଦେବାର୍ ଥିଲା, ତ ନେଇ ଆସ୍ଲି ତାକେ ସ୍କୁଲ। ନେଇକରି ଗଲା ବାଟେ ତାର୍ ଲାଗି ନେଇଗଲି ଦୁଇଟା ଜୁସ୍। ତାର୍ ପରେ ମୁଇଁ ପୁରା ସିଧା ସିଧା ନେଇ ଗଲି ତାକେ କାଲି ମନ୍ଦିର ଘାଟ। ଆମେ ଦେଖବାର୍କେ ପାଇନୁ କି କିଛି ପିଲାମାନେ ପାନିରେ ଉଥଲୁଥିଲେ। ତାର୍ ପରେ ଆମେ ନେକ୍ସଟ ଲୋକେସନ୍କେ ଗନୁ, ଆର୍ ସେଟା ଆଏ ଆମର୍ ଘର୍ ପାଖ, ଇଟାକେ କହେସନ୍ ହନୁମାନ ମନ୍ଦିର ଘାଟ। ତାର୍ ପରେ ଆମେ ଆର୍ ଗୁଟେ ଲୋକେସନ୍କେ ଗନୁ, ଆର୍ ଇ ଯେ ସାଇକେଲ୍ ଧରିକରି ଉତ୍ପାତ ହଉଛେ, ତାର୍ ପଛେ ପଛେ ଇଟା ମୁଇଁ, ଆର୍ ଇଟା ପୁହଞ୍ଚି ଗନୁ ଆମେ ଫଲସାକଟାର ଘାଟ। ତାର୍ ପରେ ଇ ବାବୁର ଜୋସ୍ ଚଢ଼ିଗଲା ଆର୍ ଆଗ୍କେ ଟିକେ ଯିବାର୍ ଇଚ୍ଛା, ତ ହେନୁ ଆମେ ପଲେଇ ଗନୁ ବକେଟ୍କେ। ବକେଟ୍ର ହେ ଯେନ୍ ଉପର୍ ଜାଗା ଦିଶୁଛେ, ହେନ୍କେ ଗଲେ ପଇସା ଲାଗ୍ସି, ତ ହେଥିର୍ ଲାଗି ନିଚକେ ଦେଖନୁ। मैं गरीब हूँ। ତାର୍ ପରେ ଇନୁ ଆମେ କୁଲଫି ରାନୀ ଚୋକୋବାରର ହିରୋଇନ୍କେ ଦେଖନୁ। ହେ ଯେନ୍ ପିକ୍ ଲାଗିଛେ, ଏଟା ମୋର୍ ସାଙ୍ଗର ଏ, ଆଉ ମୁଇଁ ଲଗେଇଦେନି। बड़ा हरामी हो बेटा। ଏତ୍କି ବେଜତି ହେଲା ପରେ ଚୁପଚାପ ଘରକେ ଗନି ମୁଇଁ।